ତ ନମସ୍କାର ଫ୍ରେଣ୍ଡ, ମୁଇଁ ଭୀଷ୍ମ, ଫେର୍ ଗୁଟେ ମୋର୍ ଇ ଭିଡିଓରେ ସବକେ ସ୍ୱାଗତ। ତ ଇ ଭିଡିଓ ବ୍ଲଗଟା ନାଇଁ ସେ, ଇ ଭିଡିଓ କିଛି ଟିକେ ଅଲଗା ପ୍ରକାର ହେ, ବ୍ଲଗ ନାଇଁ, ଟିକେ ସାଇଡରେ ରଖିକରି ଅଲଗା ପ୍ରକାରର ଭିଡିଓ ହେ। ତ ବେଶୀ ତ ନି କହେ, ପୁରା ସର୍ଟରେ କହମି, ତାପରେ ବତାବାଟା ଷ୍ଟାର୍ଟ କରିଦେମି କ୍ୟା ଭିଡିଓ ଅଛି। ତ ଇ ଭିଡିଓ ଫିଲହାଲ ମୁଇଁ ଆଜି ସକାଳ ସକାଳ ମୋବାଇଲ ଯେତେବେଲେ ଅନ୍ କଲି, ସେତ୍କି ବେଲେ ଦେଖିଲି ଗୁଟେ ଆପ୍ଲିକେସନ, ଅର୍ନିଂ ଆପ୍ଲିକେସନ ଗୁଟେ ହୋ, ମୁଇଁ 2023ରୁ ରଖିଥିଲି, ଲେକିନ୍ ତାହାକେ ଅନ୍ ନି କରୁଥି। ତ ଅନ୍ କଲି ଯେତେବେଲେ, ତ ସେଥିରେ ଟଙ୍କାଟେ ଥିଲା, ସେଟାକେ ୱିଡ୍ର ମାରଲି, ତ ସେଟା ଇନଷ୍ଟାଣ୍ଟଲି ମୋର୍ ଆକାଉଣ୍ଟକେ ପଲେଇ ଆଇଲା, ବେଲେ ୱିଡ୍ର ହେଲା। ତ ଭାବଲି ମୁଇଁ ଯଦି ସେଥିରେ କରୁଛେଁ ବେଲେ ମୋର୍ ଭିଡିଓ ଯେନ୍ ମାନେ ଦେଖସନ୍ ସେମାନେ ବି କିଛିଟା ଅର୍ନିଂ କରନ୍, ଯେହେତୁ ମୋର୍ ଥ୍ରୋରୁ କିଛି ତାକର୍ ଅର୍ନିଂ ହେଇଯାଉ, ବେଲେ ପଇସା କମାବାଟା ହେଇଯାଉ। ତ ସେଟା ଭାବଲି ଆରୁ ଭିଡିଓ ମୁଇଁ ବନଉଛେଁ। ତ ଇ ଭିଡିଓ ଯେତେବେଲେ ବନଉଛେଁ ତ ମୁଇଁ ତମକେ ପ୍ରୁଫ୍ ନି ଦେଖାଲେ କେନ୍ତା କିନା ତମେ ବିଶ୍ୱାସ କରବ? ତ ସେଟା ମୁଇଁ ଇଆଡ଼େ ପ୍ରୁଫ୍ରେ ଦେଖ। ତ ଇଟା ସ୍କ୍ରିନସଟ୍ ମାନେ ଦେଇ ଦଉଛେଁ ଏଇନା। ତ ମତେ ସର୍ଦି ହଉଛେ, ସିଁ ସାଁ ସିଁ ସାଁ କରମି, ସେଟାକେ ଛାଡ଼ିଦେବ ହୋ, ଇଗ୍ନୋର କରିଦେବ। ତ ଇଆଡ଼େ ତ ସ୍କ୍ରିନସଟ୍ ଦେଖିଲ, ତାପରେ ଏଥିରେ ମୁଇଁ ଦୁଇଟା ମୋବାଇଲ ୟୁଜ୍ କରିକିନା ପାଖାପାଖି 700 ଟଙ୍କା ଇ 27 କି 28 ତାରିଖରୁ କମେଇ ସାରିଲି ନା। ତ 700 କି 800 ଟଙ୍କା କରି ସାରିଲି ନା, ତ ସେଟା ଛାଡ଼, ସେଟା ମୁଇଁ କରଲି ବେଲେ ତମେ ବି ନିହାତି କରିପାରବ। ତ ଏଥିର୍ ଲାଗି ନେସେସରି ବେଲେ ଟାସ୍କ କମ୍ପ୍ଲିଟ୍ କରବାର୍ ଲାଗି ଯେନ୍ଟା କି ବିଗ୍ ଆମାଉଣ୍ଟ ମିଲବା, ସେଥିର୍ ଲାଗି ପାନ୍ କାର୍ଡ, ଆଧାର କାର୍ଡ ହେଲେ ଯାଇକିନା ହେବା। ବେଲେ ତମର ପାନ୍ କାର୍ଡ ନି ନା ବେଲେ ବି ଯାହାର ଲାଗି ପାନ୍ କାର୍ଡ ଅଛେ ତାର ଆଧାର କାର୍ଡରେ, ବେଲେ ଆଧାର କାର୍ଡରେ ଯେନ୍ ମୋବାଇଲ ନମ୍ବର ଥିସି ସେଥିରେ OTP ଲାଗ୍ସି ହୋ। ତ ସେ ଟାସ୍କ କମ୍ପ୍ଲିଟ୍ କରବାର୍ ଲାଗି ତ ହେ ଜିନିଷ୍ ମାନେ ଯୁଗଡ଼େ ପକ। ଆରୁ UPI ID ତ ନିହାତି ଭାବରେ ଥିବା, ଯେହେତୁ ତମେ ଭିଡିଓରେ ଇଣ୍ଟରେଷ୍ଟେଡ୍ ଅଛ ବେଲେ ତ ତମର ପାଖେ ଫୋନ୍ ପେ, ଗୁଗଲ୍ ପେ ଇଟା ମାନେ ଥିବା। ଯଦି ନି ଥିବା ବେଲେ କେନ ମୁଇଁ ମୋର୍ ଡେସ୍କ୍ରିପସନ୍ରେ ମୋର୍ ଟେଲିଗ୍ରାମର ଚ୍ୟାନେଲ୍ ଦେଇଦେମି, ଆରୁ ଏଥିର୍ ଲିଙ୍କ୍ ବି ଟେଲିଗ୍ରାମରେ ଏକା ମିଲବା, ଏଥିରେ ତ ଦେଇ ନି ହୁଏ। ତ ଟେଲିଗ୍ରାମର ଲିଙ୍କ୍ ଦେଇଦେମି, ସେଟା ଯିବ ଆରୁ ଯାହାକି UPI ଦରକାର ବେଲେ ଗୁଗଲ୍ ପେ, ଫୋନ୍ ପେ, ଏଇ ସବୁ ଜିନିଷ୍ରଟା ବି ହେନ କରି ପକାବ। ତାପରେ ଆପ୍ଲିକେସନ୍ର ଲିଙ୍କ୍ ବି ହେନ ଦେଇଥିମି, ସେନ ଯାଇକିନା କରି ପକାବ। ତ ମୁଇଁ ବେଶୀ ବକର ବକର ନାଇଁ କରେ ନା, ଖୁବ୍ ଲମ୍ବା ହେଇଯାସି। ତାପରେ ମୁଇଁ ଇନ ଡାଇରେକ୍ଟ ତମକେ ମୋବାଇଲ ସ୍କ୍ରିନ୍ରେ ବତେଇ ଦଉଛେଁ। ତ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖ, ନି କରି ପାରଲେ ଫେର୍ ମତେ ଦୋଷ ନି ଦେବ। ତ ଫାର୍ଷ୍ଟ ଟୁ ଲାଷ୍ଟ ଦେଖ ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆର୍ କମେଣ୍ଟରେ ବି ଜଣେଇଦେବ ଆମକେ ମିଲଲା ନାଇଁ ମିଲଲା ବୋଲିକିନା। ତ ମୁଇଁ ଡାଇରେକ୍ଟ ମୋବାଇଲ ସ୍କ୍ରିନ୍କେ ନେଇକରି ତମକେ ବତଉଛେଁ ପୁରା ଷ୍ଟେପ୍ ବାଇ ଷ୍ଟେପ୍। ତ ଇଟା ଇ ଆପ୍ଲିକେସନ୍ର ଇଣ୍ଟରଫେସ୍ କିଛି ଇ ପ୍ରକାରେ ଦିଶବା। ତ ଇ ଆପ୍ଲିକେସନ୍ର ଲିଙ୍କ୍ ମୋର ଟେଲିଗ୍ରାମରେ ମିଲବା। ତ ୟୁଟ୍ୟୁବ୍ ଯେନ୍ ଭିଡିଓ ଦେଖୁଛ, ସେନ ଡେସ୍କ୍ରିପସନ୍କେ ଯାଇକରି ଟେଲିଗ୍ରାମକେ ଯାଅ ଆର୍ ସେନର୍ ଚ୍ୟାନେଲ୍କେ ଜଏନ୍ ହେଇଯା। ଆର୍ ସେଥିରେ ମୁଇଁ କିଛି, ଇଟା ତ ଗୁଟେ, ସେନୁ ଆର୍ ଅଲଗା ଅଲଗା ଅର୍ନିଂର ଇଟା ମାନେ ବି ଦେସି। ତ ଇ ଆପ୍ଲିକେସନ୍ର ଲିଙ୍କ୍ ସେନ ମିଲବା। ତ ସେନ ଯାହା ପହଲା ଇ ଆପ୍ଲିକେସନ୍କେ ଡାଉନଲୋଡ୍ କରି ପକାବ, ଇଣ୍ଟରଫେସ୍ କିଛି ଇ ପ୍ରକାରେ ଦିଶବା। ତାପରେ ମୁଇଁ ଷ୍ଟେପ୍ ବାଇ ଷ୍ଟେପ୍ ବତାମି କେନ୍ତା କିନା ଏଥିରେ ଲଗ୍ଇନ୍ କରବାଟା। ଯେତେବେଲେ ଆପ୍ଲିକେସନ୍ ଡାଉନଲୋଡ୍ କରବ, ତ ଡାଉନଲୋଡ୍ କରି କରି ଇନଷ୍ଟଲ୍ କରବ। ଇନଷ୍ଟଲ୍ କଲା ପରେ ତମକେ ଇ ପ୍ରକାରେ ତମର କାଁଟା କି ପହଲା ଇଣ୍ଟରଫେସ୍ ଦିଖବା ହୋ। ଇନ ଆଇଲା ପରେ ଇନ ସାଇନ୍ ଇନ୍ ୱିଥ୍ ଗୁଗଲ୍କେ କ୍ଲିକ୍ କରିଦେବ। ସାଇନ୍ ଇନ୍ ୱିଥ୍ ଗୁଗଲ୍କେ କ୍ଲିକ୍ କଲା ପରେ ତମର ଯେତେ ଗୁଗଲ୍ ଆକାଉଣ୍ଟ, ଯେତେ ଇମେଲ୍ ମାନେ ଥିବା ସବୁ ଆଏବା ଇନାକେ। ତ ଯେତେ ଥିବା, ଯେତେ ଇମେଲ୍ ଆଇଡି ଥିବା ହୋ, ସେ ଭିତରୁ ଯେନ୍ଟାରେ ତମେ ଲଗ୍ଇନ୍ କରବାକେ ଚାହୁଁଛ, ସେଟାକେ କ୍ଲିକ୍ କରିଦେବ। କ୍ଲିକ୍ କଲା ପରେ ତମକେ ଇ ପ୍ରକାର ଇଣ୍ଟରଫେସ୍ ଫେର୍ ବାହାରି ଯିବା। ତ ଇନ ଏଣ୍ଟର ରେଫରାଲ୍ କୋଡ୍ ଯେନ୍ଟା ନି ଅଛେ କେଁ, ତ ସେନ କିଛି ଫେରଫାର ନି କରିକିନା କନଫର୍ମକେ ଛିଦେବ। କନଫର୍ମକେ ଯେତେବେଲେ ଛିଲ, ତ ସେ ପୁରା ଡାଇରେକ୍ଟ ଲଗ୍ଇନ୍ ହେଇଯିବା ତମର ଆପ୍ଲିକେସନ୍କେ। ତ ଇଟା ଇଣ୍ଟରଫେସ୍ ଏନ୍ତି ଅଛେ। ତ ଇନ ଟାସ୍କ ମାନେ ଇଟା ଏକା ଏ। ତ ଇନ ଯେନ୍ ଅଫର୍ ମାନେ ଅଛେ, ତ ଇନ ଗୁଟେ ଅଫର୍ ଅଛେ ଇଟା। ଇଟା ଅଫର୍ କମ୍ପ୍ଲିଟ୍ କଲେ 2 ଟଙ୍କା ମିଲବା। ଲାଷ୍ଟ ଯେନ୍ ଅଛେ ଅଫର୍ ଅଛେ, ଇଟା ଯଦି କମ୍ପ୍ଲିଟ୍ କରବ ବୋଲେ ଇନ 800 ଟଙ୍କା ମିଲବା। ତ ଇନ କେନ୍ତା କିନା ଅଫର୍ ମାନେ କମ୍ପ୍ଲିଟ୍ କରସନ୍, ସେଟା ମୁଇଁ ତମକେ ବତେଇ ଦଉଛେଁ। ତ ସେଟା ମୁଇଁ ତମକେ ବତେଇ ଦଉଛେଁ ଇନ। ତ ସେଟା ମୁଇଁ ତମକେ ବତେଇ ଦଉଛେଁ, ଇନ କେନ୍ତା କିନା ଅଫର୍ କମ୍ପ୍ଲିଟ୍ କରବାଟା। ତ ଇନ ଇଟା ମାନେ ଯେନ୍ଟା ଅଛେ, ଇନ ଇଟାକେ ଯଦି କମ୍ପ୍ଲିଟ୍ କରବ ବେଲେ ଏଥିରେ ଦେଇଛେ ଖାଲି ଇନଷ୍ଟଲ୍ କରିକିନା ଓପନ୍, ଇନଷ୍ଟଲ୍ ରେଜିଷ୍ଟ୍ରେସନ୍ ଯେନ୍ଟା କରିକିରି ଓପନ୍ କରିଦେଲେ ବେଲେ ସାଙ୍ଗେ ସାଙ୍ଗେ ତମକେ 2 ଟଙ୍କା ମିଲିଯିବା। ତ 2 ଟଙ୍କା ମିଲିଯିବା। ତ 2 ଟଙ୍କା ମିଲିଯିବା ବେଲେ ଇନକେ ପଲେଇ ଆଇବା ସିଧା। ତ ତାପରେ ବଡ଼ ବଡ଼ଟା ଯେନ୍ଟା ଅଛେ, ମୁଇଁ ତମକେ କହିଥିଲି ଆଧାର କାର୍ଡ, ପାନ୍ କାର୍ଡ ଯେନ୍ଟା ଲାଗ୍ବା ବୋଲିକିନା, ତ ସେଟା ଇଆଡ଼େ ଅଛେ। ଇଟା ଗୁଟେ ହେଲା ସିମ୍ପଲ୍ KYC। ତ ସିମ୍ପଲ୍ KYCରେ ହେବା, ପହଲା ତମେ ଇନଷ୍ଟଲ୍ କରବ ବେଲେ 1 ଟଙ୍କା ତମର ଇ ଆପ୍ଲିକେସନ୍ର ୱାଲେଟ୍ରେ ଯେତେବେଲେ ମିଲିଯିବା, ତାପରେ KYC କରବାଟା ଷ୍ଟାର୍ଟ କରିଦେବ। ସେଟା ସାଙ୍ଗେ ସାଙ୍ଗେ ଯଦି KYC କରି ସାରିଲା ପରେ ସାଙ୍ଗେ ସାଙ୍ଗେ ଇନଷ୍ଟାଣ୍ଟଲି ତମକେ 100 ଟଙ୍କା ମିଲିଯିବା। ତ 100 ଟଙ୍କା ଯେତେବେଲେ ତମକେ ମିଲିଯିବା, ତାପରେ ଇନ ପଲେଇ ଆଇବା 101 ଟଙ୍କା। ତ ତାପରେ ଏନ୍ତି ଏନ୍ତି ଇଟା ବି ଅଛେ, ଇଟା ମାନେ ବି KYC କରବାଟା, ଇଟା ଗୁଟେ ବି KYC କରବାଟା। ଇଟା ଅଛେ ତମକେ 48 ଘଣ୍ଟା ଭିତରେ ମିଲିଯିବା। ଯଦି KYC complete କରିଦେଲ, ଏପ୍ରୁଭ୍ ହେଇଗଲା ବେଲେ ତାପରେ ତମକେ ଏଥିରେ କିଛି ପେମେଣ୍ଟ ଫେମେଣ୍ଟ ଦେବାଟା ନାଇଁ ସେ ହୋ। ଏଇଟା ଲେଖିଦେଇଛେ ନୋ ନିଡ୍ ଟୁ ପେ ବେଲେ ପେ ସେକ୍ସନ୍ ଗୁଟେ ହେବା, ସେନ ତମେ ହେନ 5 ମିନିଟ୍ ତକ୍ ଅଟକି ଦେବ, ତାପରେ ଏପ୍ରୁଭ୍ ହେଇଯିବା। ତ ତ ଇଥିରଟା 100 ଟଙ୍କା ବି ମିଲିଯିବା। ତାପରେ ଆକ୍ସିସ୍ MHର ଇଟା ଗୁଟେ ସେଭିଂ ଆକାଉଣ୍ଟ ଏ ଆକ୍ସିସ୍ ବ୍ୟାଙ୍କର, ଇଟା ବି ସେମ୍ ଏନା, ଏଥିରେ ଖାଲି ଭିଡ଼ିଓ KYC ଲାଗିପାରେ। ତ ଏଥିରେ ଭିଡ଼ିଓ KYC ଲାଗବା, ଇଟା ଯଦି ଆପ୍ରୁଭ୍ ହେଇଯିବା ବେଲେ ଏଥିରେ ବି ତମକେ 48 ଘଣ୍ଟା ଭିତରେ ପଇସା ମିଲିଯିବା। ତ ଫେର୍ ଅଛେ ଇଟା ଗୁଟେ ଜଙ୍ଗଲି ରମି, ଇଟା ତ ଛାଡ଼, ଜଙ୍ଗଲି ରମି ଇଟାକେ ମୁଇଁ ସଜେଷ୍ଟ ନି କରେ, ଯେହେତୁ ଏଥିରେ ଡିପୋଜିଟ୍ କରବାକେ ପଡ଼ବା। ତ ମୁଇଁ ଡିପୋଜିଟ୍ କରବାର ସଜେଷ୍ଟ ନି କରେ, ଯେହେତୁ ତମର 1 ଟଙ୍କା ଖର୍ଚ୍ଚା କରବାକେ ମୁଇଁ ନି ଚାହେଁ। ତାପରେ ଇଟା ବି ସେମ୍ ସେମ୍, ଏଥିରେ KYC ଫେୱାଇସି କରବାକେ ପଡ଼ବା। ଇଟା ଗୁଟେ ବହୁତ ଇଜିଟା। ତ ଇଟା ଗୁଟେ ଇଜିଟା, ବହୁତ ଇଜି ଏ, ଇଟା ବି ମୁଇଁ ବି କରିଛେଁ। ତ ଏଥିରେ ତମକେ ଇନଷ୍ଟଲ୍ କରବ, 1 ଟଙ୍କା ମିଲିଯିବା, ତାପରେ KYC କରବ, 60 ମିଲିଯିବା। ଇଟା ଡିପୋଜିଟ୍ ଲାଗି ଅଛେ, ତ ଡିପୋଜିଟ୍ ନାଇଁ କରବ, ଏତ୍କି ଦୂର ଇଟା ଛାଡ଼ିଦେବ, ଇଟା ତମକେ ସାଙ୍ଗେ ସାଙ୍ଗେ ମିଲିଯିବା। ଇ ଜିନିଷ୍ ଦୁଇଟା ଇନଷ୍ଟାଣ୍ଟ ମିଲିଯିବା। ତମକେ ଇଆଡ଼େ ଡିପୋଜିଟ୍ କରବାକେ ନି ପଡ଼େ ନା, ଡିପୋଜିଟ୍ କରବ ବେଲେ 100 ଟଙ୍କା ମିଲବା, ହେଟା ବି ତମର ରିସ୍କ ଏ କରବାଟା, ଲେକିନ୍ ଇଟା ନାଇଁ କରବ ବେଲେ ଏତ୍କି ମିଲିଯିବା ଆରାମସେ। ତାପରେ ଫେର୍ ହେଇଗଲା ଇଟା, ତ ମୁଇଁ ଏଥିରେ ଦେଖ କେତେ ଟଙ୍କା କରେଇଛେଁ ଏଥି, ମୁଇଁ 256 ଟଙ୍କା ଏଥିରେ କରେଇଛେଁ। ତ 256 ଟଙ୍କା ମୁଇଁ ୱିଡ୍ର ବି କରି ସାରିଛେଁ, ୱାଲେଟ୍କେ ଯାଇକରି ଦେଖେଇ ଦଉଛେଁ। ତ ମାଇ ରିଡ଼ିମ୍କେ ପଲେଇ ଆଇଲି, ମାଇ ରିଡ଼ିମ୍କେ ପଲେଇ ଆଇଲି। ଇଟା ଆଜି ଗୁଟେ ଯେନ୍ 1 ଟଙ୍କାର କଥା କହୁଥିଲି, ଆଜି ଇଟା 1 ଟଙ୍କା କରିଦେଇଥିଲି ଏଥି। ତ ଇଟା ମୁଇଁ 20, 100 ଇ ସବୁ ଏନ୍ତି ଏନ୍ତି କରିଛେଁ, 101 ଇଟା ମାନେ କରିଛେଁ। ତ ଇ ସବୁ ଜିନିଷ୍ ମୁଇଁ ଏଥିରେ ୱିଡ୍ର କରିଛେଁ।